ହାଇ ସାଙ୍ଗମାନେ, good evening, welcome back to my YouTube channel. ଆଉ ମୁଇଁ ଆଜି ବୁଲି ଆସିଛେ ପିଙ୍କି ନିକେ। ତାଙ୍କର ବି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେଖବେ ଟିକେ। ଆଜି ଆମେ ଇଟା ବାହାରିଛୁ ସପିଂ କରବାର୍ ଲାଗି। ଆର୍ ଦୁକାନ ମାନେ ଯିମୁ, ଯେନ୍ ଯେନ୍ ଦୁକାନ ଆପଣ ଯିମୁ, ସେ ଦୁକାନ ମାନକୁ ଆପଣଙ୍କୁ ଦେଖାମୁ ଆର୍ ସେୟାର କରମୁ। ଭିଡିଓଟା ଦେଖି ଭଲ ଲାଗଲେ ଲାଇକ୍ ଟେ କରବେ ଆଣ୍ଡ ସବସ୍କ୍ରାଇବ୍ ଟେ କରବେ। ଆଉ ତାଙ୍କର ବି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ନା କାଣା, ତମର ନା କହ। ସୋନା ପିଙ୍କି ୟୁଟ୍ୟୁବ୍ ଚ୍ୟାନେଲ୍, ସବସ୍କ୍ରାଇବ୍ କରିଦେବେ। ଦେଖ, ଇଟା ଆମେ ପହଞ୍ଚିଗଲୁ ଜଗଦମ୍ବା ଏନେକ୍ସକେ। ଇଟା ଅଛେ ପାର୍କ ରାସ୍ତା ଆଡ଼େ ଅଛେ, ଫରେଷ୍ଟ ପାର୍କ ଆଡ଼େ ଜଗଦମ୍ବା ଏନେକ୍ସଟା। ଇଟା ଭିତରକେ ଯିମୁ ଟିକେ ଆମେ। ଇଟା ଆମେ ଭିତରକେ ଯାଉଛେଁ, ଦେଖ। ଇଟା ଭିତରକେ ପଲେଇ ଆସଲି। ଇନ ଡ୍ରେସ୍, ଇଟା ଜିନ୍ସର ଟପ୍ ମାନେ ଦେଖୁଛୁଁ ଆମେ, ଦେଖ। ଭଲ୍ ଭଲ୍ଟା ଥିଲା, ବାକି ଜିନ୍ସର ଟପ୍ ଡିଜାଇନ୍ ମାନେ ବି ପୁରା ନୂଆ ନୂଆ ଡିଜାଇନ୍ର ଥିଲା। ଭେରାଇଟି ଭଲ୍ ରଖୁଛନ୍ ଇନୁ, ଦେଖୁନ୍ ଇଦେ। ଇଟା ଦେଖ, ଗୁଟେ ଲେସ୍ ବାଲା ଥିଲା ମେରୁନ୍ କଲର୍ର, ତଲେ ଉପରେ ଇଏ ଥିଲା, ତଲେ ଲେସ୍ ଟାଇପ୍ର ଥିଲା। ଏଇଟା ଗୁଟେ ସ୍କାଏ କଲର୍ର ଟପ୍। ଆଉ ଏଇଟା ସେ ଲେସ୍ର ଏଇଟା ପିଙ୍କ କଲର୍ ବି ଥିଲା, ମେରୁନ୍ କଲର୍ ଥିଲା, ଆଉ ବ୍ଲୁ କଲର୍ର ଥିଲା। ଏଇଟା ଗୁଟେ ବ୍ଲୁ କଲର୍ର, ଭଲ୍ ଲାଗୁଥିଲା, ପିନ୍ଧିଲେ ମସ୍ତ ଦିଶୁଥିଲା। ଦେଖୁନ୍। ଇ ଡିଜାଇନଟା ଗୁଟେ ମତେ ଭଲ୍ ଲାଗଲା। ତାର୍ ହାତ ଡିଜାଇନ୍ ବି ଅଛି, ପୁରା ଫିତା ଲେଖାନ୍ ପୁରା ଦୁଇ ଆଡ଼େ ଅଛି, ଆଉ ଭଲ୍ ଲାଗୁଥିଲା ହେଟା, କଲର୍ ବି ହେତାର ଭଲ୍ ଲାଗୁଥିଲା। ଇଟା ଗୁଟେ ବି ଭଲ୍ ଲାଗୁଛେ, ଦେଖୁନ୍, ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଅଛେ, ତଲେ ନେଟ୍ ଅଛେ, ଭଲ୍ ଲାଗୁଛେ। ଦେଖ, ଇନୁ ସମ୍ବଲପୁରୀ ଶାଢ଼ୀ ମାନେ ବି ଭେରାଇଟି ଭେରାଇଟି ରଖସନ୍, ସବୁ ଜିନିଷ୍ ଇନେ ମିଲସି, ପିଲାମାନଙ୍କରଟା ବି ମିଲସି, ଆଉ ସମ୍ବଲପୁରୀ ଶାଢ଼ୀ ବି, କୁର୍ତ୍ତି ମାନେ ବି ଦେଖୁନ୍ ବଢ଼ିଆ ବଢ଼ିଆଟା। ଇଟା କୁର୍ତ୍ତି ଗୁଟେ ପିଙ୍କି ବାଛୁଛନ୍, ଘେର ବାଲାଟା, ଭଲ୍ ଲାଗୁଥିଲା ଏଇଟା ବି। ଇଟା ସବୁ ୱାନ୍ ପିସ୍ ମାନେ ଏଇଟା ଦେଖୁଥିଲୁ। ଇଟା ଗୁଟେ ଭଲ୍ ଲାଗୁଥିଲା ବ୍ଲୁର। ଇଟା ମସ୍ତ ଲାଗୁଛେ ଦେଖୁନ୍, ବାକି ହ୍ୱାଇଟ୍ କଲର୍ରେ ଯେ ମୁଇଁ ନାଇଁ ଆନଲି, ବାକି ଘେରଟା ବହୁତ ବଢ଼ିଆ ଅଛି। ଇଟା ପିଙ୍କି ଚଏସ୍ କରିଛନ୍, ତାକୁ ବହୁତ ଭଲ୍ ଲାଗଲା, ମତେ ବି ବହୁତ ଭଲ୍ ଲାଗଲା, ବାକି ମୁଇଁ ଟିକେ ହ୍ୱାଇଟ୍ଟା ଟିକେ ନାଇଁ ପିନ୍ଧେ ବେଲେ ନାଇଁ ଆନଲି। ଇଟା ଗୁଟେ ଦେଖ, ପିଙ୍କଟା ବଢ଼ିଆ ଦିଶୁଥିଲା। ଇଟା ସ୍କାଏ କଲର୍ରେ ଦେଖୁନ୍, ଇଟା ବି ଭଲ୍ ଲାଗୁଛେ। ଇଟା ଗୁଟେ ଅଲଗା ଦୁକାନଟେ ଆସ୍ଲୁ ଦେଖୁନ୍, ଇଟା ତାକର୍ ପିଙ୍କି ଘରେ ଯେନୁ ରହୁଛନ୍, ତାକର୍ ପାଖେ ହିଁ ଦୁକାନ ଖୁଲିଛନ୍। ଆଉ ଇଟା ସମ୍ବଲପୁରୀ କୁର୍ତ୍ତି ମାନେ ଇଟା ରଖିଛନ୍, ସମ୍ବଲପୁରୀ ଡିଜାଇନ୍ର କୁର୍ତ୍ତି ମାନେ ଇଟା। ବେଲେ ଜ୍ୟାକେଟ୍ ବାଲା କୁର୍ତ୍ତି ମାନେ ରଖିଛନ୍, ଭଲ୍ ଲାଗୁଥିଲା ଡିଜାଇନ୍ ମାନେ। ଦେଖୁଥିଲୁ ଆମେ, ଇଟା ଗୁଟେ ଟ୍ରାଏ କରିଛେଁ ଦେଖୁନ୍। ସବୁଆଡ଼େ ଟିକେ ଦେଖେଇ ଦଉଛେଁ ଦେଖ। ଦେଖ, ଏବେ ସପିଂ ସରିଗଲା, ସବୁ କିଣା କିଣି ସରିଗଲା। ବାଏ ବାଏ।